ଆଜି ମୋର୍ ବହେନ୍ ନେଇକେ ଘର୍ ଦୁଆର୍ ଟିକେ ସଫା କରୁଛେ, କାଏଁ ଯେ ବଏଲେ ଖରା ଦିନ ଥିଲା, ଆଉ ନେଇକେ ଯେନ୍ ମାନେ ଧୁକା ଗୋରାଲ୍ ମାନେ ହେଇଥିସି ନା, ସବୁ ଅଲନ୍ଦୁ ହେଇଥିଲା ବଏଲେ ଏଇଟା ସଫାସଫି କରିଦଉଛେ। ଦୁଇଟା ରୁମ୍ କାଲି ଏକା ସେ ସଫା କରିଥିଲା, ମୁଇଁ ମନା କଲି ନାଇଁ କରନ, କାଏଁ ଯେ ତାକେ ସର୍ଦି ହେଇଗଲା ସାଙ୍ଗେ ସାଙ୍ଗେ ଡଷ୍ଟର ଲାଗି। ସେ ଫେର୍ କହୁଛେ ଯେ ନାଇଁ, ହଲ୍ଟା ସଫା କରିଦେସି ବୋଲିକରି। ସେ ସଫା କଲା ବେଲେ ଦେଖୁନ୍, ଇଆଡ଼େ ଗାନା ଲଗେଇ ଦେଇଛେ ନେଇକେ, ରାନୁ ବୋଲିକରି, ଏଇଟା ସେ ତେଲୁଗୁ ଗାନା, ବାବୁର ଫେଭରେଟ୍ ଗାନା। ଆଉ ଯେନ୍ତା ବାଜୁଛେ ଦେଖୁଛନ୍, ସଫା କରୁଛେ, ମୁଇଁ ମନା କରୁଛେ ବାବୁ ଡଷ୍ଟ ହଉଛେ ନାଇଁ ଆ, ଫିର୍ ବି ତାର୍ ଫେଭରେଟ୍ ଗାନାରେ ଆସ୍ଲା। ଦେଖ, ସେନ ଯେନ୍ତା ଡାନ୍ସ କରୁଛନ୍ ନା, ସେ ବି ସେଟା ଦେଖି ଦେଖି କରି ଇନ ସେ ଡାନ୍ସ କରୁଛେ ବାବୁ। ଫିର୍ ନେଇକେ 10:30 ହେଲା ବେଲେ ମୋର୍ ମାମୁର୍ ପିଲାକେ ମୁଇଁ କହିଥିଲି ବାଲ୍ ଟିକେ କାଟିଦେବରେ, କାନ୍ ତରା ତରା ବେଶୀ ହେଇଗଲାନ ବୋଲିକରି। ଫିର୍ ମୋର୍ ମାମୁର୍ ପିଲା ଆସ୍ଲା, ଏଇଟା ନେଇକେ ବାଲ୍ କାଟି ଦଉଛେ। ମୁଇଁ ତ ପ୍ରାୟ ସେଲୁନ୍କେ ନେସି, ଆପଣମାନେ ପ୍ରାୟ ଭିଡ଼ିଓରେ ଦେଖିଥିବେ, କିନ୍ତୁ ଇଏ ନା ମୋର୍ ଯେନ୍ ମାମୁର୍ ପିଲା ପ୍ରାୟ ତାକୁ ଛୋଟ୍ ବେଲୁ ହିଁ ୟାକେ ବାଲ୍ କାଟିଦେସି, ଫିର୍ ଷ୍ଟାଇଲ୍ ବି କରିଦେସି ଆଗୁ ଟିକେ। ମୁଇଁ କହିଲି ବଢ଼ିଆ କରି ଟିକେ କାଟିଦେ ବୋଲି, ୟାକେ ଡରସି ବୋଲିକରି ଚୁପଚାପ୍ ବସିକିନା ଏଟା ବାଲ୍ ମାନେ କାଟି ହଉଛେ, ନାଇଁ ହେଲେ ତ ସେଲୁନ୍ ବାଲାକେ ମାନେ ପାଣି ହିଁ ପିଏଇ ଦେସି, କାନ୍ଦସି ଯେନ୍ତି ହେଲେ ବି। ଆଉ ନେଇକି ୟାକେ ଡରୁଛେ ବୋଲି ହିଁ ଚୁପଚାପ୍ ବସିକିନା ଏନା ବାଲ୍ କାଟୁଛେ। ବାବୁକେ ବାଲ୍ କାଟ୍ଲା ବେଲେ ମୋର୍ ବହେନ୍ ଦେଖନ୍ ସବୁ କାମ୍ ସାରି କରି, ହଲ୍ ହୁଲା ସବୁ ଝାଡ଼ି ଝୁଡ଼ା କରି ଆସିକିନା ଏନା ଝାର୍ ଘିଚୁଛେ। ମୁଇଁ କହିଲି କାଁ ହେଲା ଯେ ଆର୍ ଇଟା ଝାର୍ ଘିଚୁଛୁ? ମୋର୍ ବହେନ୍ କହୁଛେ ମଞ୍ଜି ରୁପବା ଦିନ୍ ଆସିଗଲା ନା, ସବେ ସବୁ ଜିନିଷ ମାନେ ରୁପା ରୁପି କଲେନ, ଆମେ କିଛି ବି ନାଇଁ ରୁପବା। ଯାହା ଆଗରୁ ମଞ୍ଜି ପାଇଥିନି ସେଟା ରୁପିଛେ। ଏଇଟା ଦାଦା କାଲି ଆଣିଦେଲେ ତ, ମାନେ ମୋର୍ ହଜବେଣ୍ଡ ଆଣିଦେଲେ ଏଇଟା ମଞ୍ଜି ମାନେ ସବୁ ଲଗ ବୋଲିକରି, ତ ହେଥିଲାଗି ସବୁ ରୁପି ଦଉଛେ। ଇଟା ଦେଖୁନ୍, ଆଗରୁ ଯେନ୍ଟା ମାଗିଥିଲା ଲୋକକେ, ମାଗିଥିଲା ମାଖନ୍, ଭେଣ୍ଡି, ଇଟା ମାନେ ଯେନ୍ ମାନେ ଦେଇଥିଲେ ମୋର୍ କାକି ଇଟା ମାନେ, ତ ସେଟା ଲଗେଇ ଦେଇଛେ, ସେଟା ଗଜା ବି ହେଇଗଲା ନା, ଆଉ ସେଟା ମାନକେ ବି ସେ ଲଗେଇ ଦେବା ଲାଗି ସିଆଡ଼େ ରେଡ଼ି କରୁଥିଲା। ମା ପୁଅ ଦେଖୁନ୍ ବାଲ୍ କାଟି ସାରିଲା ପରେ ଦୁଇ ଜଣ ଗାଧିକିନା ପଲେଇ ଆସ୍ନୁ ବୋଲେ, ତାର୍ ମାମା ବି ସିଆଡ଼େ ବାଲ୍ କାଟି ହଉଥିଲେ, ପିଲାମାନେ ସେନେ ତ ସବେ କହିଲେ କି ଯେ ଦେଖୁନ୍ କେନ୍ତା ବାଲ୍ ଟିକେ ଷ୍ଟାଇଲ୍ କରୁଛୁ ବୋଲି। ତ ମୁଇଁ ବାବୁ ଦେଖୁନ୍ ଥରି ଥରି ଯାଉଛେ, ପାଗ ଟିକେ ଥଣ୍ଡା ଥିଲା ତ ଶୀଘ୍ର ଟିକେ ଗାଧେଇ ଦେନୁ, 10:30 ହେଇଛେ ବୋଲେ, ହେଥିଲାଗି ସେ ବି ପୁରା ଦୁଲଦୁଲି ଯାଉଛେ ଥଣ୍ଡାରେ। ସବେ କହୁଛନ୍ ଯେ ଦେଖା ତୋର୍ ହେୟାର ଷ୍ଟାଇଲ୍ ଟିକେ, ତାର୍ ଥୁତନା ମାନେ ଥରି ଥରି ଯାଉଛେ ଥଣ୍ଡାର ଲାଗି। ତାପରେ ମୁଇଁ ଘର୍ ଭିତରକେ ନେଇଯାଏସି ବୋଲିକରି, କିନ୍ତୁ ତାକେ ମଜାକ୍ କରବାର୍ ଲୋକ୍ ମାନେ କେ ଦେଖୁନ୍ ଦେଖୁନ୍ କହିକରି ତାକୁ ଟିକେ ଏଇନ ତାର୍ ସାଙ୍ଗେ ମସ୍ତି ହଉଥିଲେ। ଆପଣମାନେ ତ ଜାନିଛନ୍ ନା, ସବୁ ଏବେ ଟ୍ରେଣ୍ଡରେ ଚାଲିଛେ, ମାନେ ଏଟା ଗ୍ଲାସ୍ରେ ହଲ୍ଦି ପକେଇବାଟା ଗୁଟେ ମେଜିକ୍ ବୋଲିକିନା। ତ ଆମେ ବି ଭାବଲୁ ଆମେ ବି ଟ୍ରାଏ କରିଦେସୁଁ ବୋଲେ ଆଗେ ଭିଡ଼ିଓ ନେ ବନେଇଥିଲୁ, କିନ୍ତୁ ଏଟା ନେଇକେ ବାବୁ ପ୍ରାୟ ଦେଖି ଦେଖି କରି ନେଇକେ ଏଟା ୱାଓ କରୁଥିଲା। ତ ମୁଇଁ ଭାବଲି ଟିକେ ସରପ୍ରାଇଜ୍ ହେବା ଆଉ କରବା କାଏଁ ବୋଲିକରି ଫିର୍ ବି ଟ୍ରାଏ କଲୁ ଯେ ଆମେ ହଲ୍ଦିରଟା ଆଗେ ଟ୍ରାଏ କରିଥିଲୁ, କିନ୍ତୁ ଉଜାଲା ବାଲା ମୁଇଁ ଦେଖିଥିଲି ନା, ହେଥିଲାଗି ଉଜାଲାଟା ଟିକେ ଟ୍ରାଏ କରମୁ ବୋଲିକରି ଏଟା ଭାବଲୁ। ବାବୁ ଟିକେ ସେ ଲାଇଟ୍ ଅଫ୍ ଥିଲା, ତାକେ ଅଡ୍ ଫିଲ୍ ହେଲା, ହେଥିଲାଗି ମୁଇଁ ଲାଇଟ୍ ଜଲାଲି ଆଉ ତାକୁ ଦେନି ଯେ ସେ ଜାଣୁ ହେଲେ ଆଉ ଟିକେ ଦେଖୁ ଆଉ ଖୁସି ହଉ ବୋଲିକରି ତାକେ ବସେଇଲି ଫ୍ଲାସ୍ ଲାଇଟ୍ରେ। ଆଉ ଦେଖୁନ୍, ଟିକେ ତ ଲାଇଟ୍ ଜଲାକେ ଆକ୍ଚୁଆଲି ତାର ମୁହଁରେ ଟିକେ ହସ ଆଏଲା, ନାଇଁ ଲାଇଟ୍ ଅଫ୍ ଥିଲେ ନା କେତେ ତାକେ ଟିକେ ଅଜବ ଲାଗୁଥିଲା। ସିରିୟସଲି, ଏଇଟା ଯିଏ ବି ଷ୍ଟାର୍ଟ କରିଛି ନା, ମାନେ ବଢ଼ିଆ ଲାଗୁଛେ। ଯେନ୍ତା ହଳଦୀ ପକେଇଦେଲେ ତାର ଗୁଟେ ମାନେ ପାଣିରେ ଗୁଟେ ପୁରା ମେଜିକ୍ ଏକା ହେଇଯାଉଛେ। ତ ଇଟା କଲା ବେଲେ ମୋର୍ ବହେନ୍ ବି କହେଲା, ମୁଇଁ ବି ଦିଦି ଟିକେ ଟ୍ରାଏ କରମି, ସବୁ ତ ଏଇଟା କରୁଛନ୍, ଟ୍ରେଣ୍ଡରେ ଅଛେ, ମତେ ବି କରିଦେବୁ କହିକିନା କହେଲା ବେଲେ ମୁଇଁ ଉଜାଲା ଆଉ ପାଣି ହେନ ଛାଡ଼ି ଦେଇଥିନି। ଦେଖୁଛନ୍, ପାଣି ମୋର୍ ପିଲା ପକେଇ ଦେଇଛେ ଆଉ ଉଜାଲା ବି ଘର୍ ସାରା ସବୁ ପକେଇ ଦେଇଛେ। ବଲେ ଡବଲ୍ କାମ୍ ପଡ଼ିଗଲା ମତେ, ପୁଛାପୁଛି ଫିର୍ ମୁଇଁ ଲାଗିଗଲି, ଇଟା ସଫାସଫି କରିଦେସି, ତାପରେ ତୁଇ ବନାବୁ ବୋଲିକରି। ଫିର୍ ମୋର୍ ବହେନ୍ ଦେଖ ରେଡ଼ି ରୁଡ଼ା ହେଇ ଆସ୍ଲା ଆଉ ବସିକରି ଫିର୍ ଏଇଟା ସେ ବି ଟ୍ରାଏ କରୁଛେ ଯେ କେନ୍ତା ଦିସ୍ବା ବୋଲିକରି। ଆକ୍ଚୁଆଲି ତାର୍ ଫେସ୍ରେ ବି ଦେଖୁନ୍, ୱାଓ ବାଲା ଲୁକ୍ ଆସି ହିଁ ଗଲା, ମାନେ କେତେ ସୁନ୍ଦର ଦେଖାଯାଉଛେ। ତ ଆପଣମାନେ ଏନ୍ତା ଟ୍ରାଏ କଲେ ନକେ, ପାଣିରେ ଯେନ୍ ହଲ୍ଦି ପକଉଛନ୍, ଏ ଟ୍ରିକ୍ଟା ଆପଣମାନେ ଟ୍ରାଏ କଲେ ନକେ କମେଣ୍ଟରେ ବତାବେ। ସନ୍ଧ୍ୟା ହେଲା କି ନେଇକେ ଫିର୍ ଏଇଟା ତାରପରେ ଆମେ ଏଇଟା ସନ୍ଧ୍ୟାରେ ଟିକେ ପକୋଡ଼ି ବନାଲି ଆଉ ବସିଛୁ ଦୁଇ ବହେନ୍ ଖାଇବା ଲାଗି। ବାବୁକେ ଖାଇବା ବଲବା ସେ ଗୋଟେ ଷ୍ଟଣ୍ଟ କରୁଛେ, ଉପରୁ ଡେଇଁ କରି। ମୋର୍ ପିଲାର ଗୋଟେ ଏଇ ଜିନିଷଟା ଅଭ୍ୟାସ, ମତେ ବି ଡର ଲାଗ୍ସି, ଯେନୁ ହେଲେ ଡେଗି ଦେସି ବୋଲିକରି। ଫେର୍ ଦୁଇ ବହେନ୍ ଦେଖୁନ୍ ଚା ଆଣି ପକେଇଲି, ଚା ଆଉ ପକୋଡ଼ିରେ ଆମେ ଦୁଇ ଭଉଣୀ ବସିକିନା ଏଇଟା ସନ୍ଧ୍ୟାରେ ଖାଉଛୁ। ତ ରହୁଛେ ଆଜିର ଭିଡ଼ିଓ। କେନ୍ତା ଲାଗଲା କମେଣ୍ଟରେ ବତାବ, ଲାଇକ୍।